ମାମୁଁ ଗୋ, ଇଟା କେନ୍ତା ହେଲା? ଆଗୋ ମାମୁଁ, ଇମା ଇଟା କେନ୍ତା ହେଲା? ଆରେ ସଜନୀ ସଜନୀ ବୋଲି କିଏ ଡାଇ ଦେଲା ରେ? ହାୟ ରେ ଓ ରାତିର ବେଲା। ଏ ଶୁନ ଶୁନ ରେ ମୋର୍ ଛଏଲା। ଶୁନ, ଏ ଗୋ ମାମୁଁ, ଇଟା କାଣା ହଉଛେ, ବସନ୍ତ ପବନ ବହୁଛେ, କୁରେ ଫୁଲର ବାସ୍ନା କେନ୍ତା ମଗ ମଗେଇ ଯାଉଛେ, ମକର ଆସଲା କେ ହେନ୍ତା ମଗ ମଗେଇ ଯାଉଛେ। ଶୁନ ଶୁନ ରେ ମୋର୍ ଛଏଲା, ମୋର୍ ଆଏଲା ବେଲକେ ଧନ ପକେଇ ଦେଲୁ ତାଲା, ମୋର୍ ଆଏଲା ବେଲକେ ଧନ ପକେଇ ଦେଲୁ ତାଲା ରେ, ରୋଷାଲି କସିଆ ହେଲା, ଏ ମୋର୍ ଛଏଲା, ଖୁଲି ଦେ, ଖୁଲି ଦେ, ଖୁଲି ଦେ, ଖୁଲି ଦେ ତାଲା। ନାଇଁ ଖୁଲେ, ନାଇଁ ଖୁଲେ ତାଲା, କିଏ ରୋ ତୁଇ ଆସିଛୁ ରାତିର ବେଲା। ଏତେ ରାତି କାଇଁ ଆସିଛୁ, ସଜନୀ ବୋଲି ଡାକୁଛୁ, କିଏ ଲୋ ତୁଇ ସଜନୀ ବୋଲି ଡାକୁଛୁ? ସମ୍ବଲପୁରକେ ଗଲି, ତୋତେ ମୁଇଁ ନୁରି ଆଏ, ଏ ମୋର୍ ସୁନ୍ଦରୀ ଗୁରି, ତୋତେ ମୁଇଁ ଖୁଜି ଆଏ। କେନ୍ ପରା କେନ୍ ଫୁଲି, ଲୁକିଥିଲୁ ଲୋ ରସାଲି, ଏ ମୋର୍ ସୁନ୍ଦରୀ ଗୁରି, ଲୁକିଥିଲୁ ଲୋ ରସାଲି। ତୋର୍ କଥାକେ ଶୁନି ଛାତି ଧକ୍ ଧକ୍ କଲା, ତୋର୍ କଥାକେ ଶୁନି ଛାତି ଧକ୍ ଧକ୍ କଲା ରେ। ନାଇଁ ଖୁଲେ, ନାଇଁ ଖୁଲେ ତାଲା, କିଏ ଲୋ ତୁଇ ଆସିଛୁ ରାତିର ବେଲା। ଆଜି ତ ଆଇଛେ। ମାମୁଁ ଗୋ, ଆମର୍ ଘରକେ କିଏ ଆଇଛନ୍ ଯେ? ହଁ, ହଁ। ଯ କହିଦେବ ଗୋ ମାମୁଁ, ତୁମର୍ ନାଁ କାଏନା ଯେ ପଚରଉଛନ୍ ବଲବ। ଓ ମା, ଓ ମା। ଯେ ତମେ କେନୁ ଆଇଛ? ଆର୍ ତମର୍ ନାଁ କାଣା ଗୋ? ମୁଇଁ ବୁଢ଼ୀ ପଦର ନୁ ଆଇଛେଁ ଗୋ। ବୁଢ଼ୀ ପଦରୀ, ଇ ଘୁସରାମୁଣ୍ଡାକେ ଆଇଛ ଇଟା? ହୁଁ, ଯାତ୍ରା ଦେଖି। ଯାତ୍ରା ଦେଖି? ହଏ। ନାଇଁ, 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 ନାଇଁ। ଆଗୋ, ବୁଢ଼ୀ ପଦର ସେ ମଠର ମାତା। ଇଟା ମଠ। ନାଇଁ, ମୁଇଁ ସୁଦାମର ମା। ନାଇଁ, ମଠ ପରେ। ନାଇଁ ସେ। ହଁ। ଆସିଛେ ଚାଲି ମୁଇଁ ଗୋପପୁର ଦୂତୀ ମଲମଲି। ଆସିଛେ ଚାଲି ମୁଇଁ ଗୋପପୁର ଦୂତୀ ମଲମଲି। କାହାକେ ନାଇଁ ଖାତର, ତୋର ବୁଆ ସୁରେଶକେ ବି ନାଇଁ ଖାତର, ତୋର ବୁଆ ଗୋବର୍ଦ୍ଧନକେ ବି ନାଇଁ ଖାତର। ଆମେ ଭାଇଲ କାଣା କଲୁ? ବୁଆ ମା କାଁ କଲେ? ଆର୍ କାହାକେ ନାଇଁ ଖାତର, ତୋର 14 ପୁରୁଷାକେ ବି ନାଇଁ ଖାତର, 14 ପୁରୁଷା ନାଇଁ ଖାତର। ମହାଦେବକେ ଦେଖ୍ମି ମୁଇଁ ମେଲି ଗୋ, ଆସିଛେ ଇଟା ଦୂତୀ ମଲମଲି। ଆସିଛେ ଚାଲି ମୁଇଁ ଗୋପପୁର। ମାମୁଁ ଗୋ, କଦଳୀ ଗଛକେ ମାରି ଫଗୁ ଫଗୁ କଲା, ପୂର୍ବର ସାଞ୍ଜ ଦେଖି ଛାତି ମୋର ଧକ୍ କଲା। ହେ ଛାତି ଟିକେ ଥୁକି ନାଇଁ ହେ ତ। ନାଇଁ, ନାଇଁ। ଏ ମା, ତତେ ଘୁଷୁରାମୁଡ଼ାରେ ତତେ ଏଥର ଟ୍ରେନିଂ ଦେଇ ଆବେ କଥା ତ। କହେବ। ମୁଇଁ ଘୁଷୁରାମୁଡ଼ାର CRP ନ ଅଛେଁ। 18ରୁ 21 ବର୍ଷ ତକ୍ ଯେତେ ବି ଝିଅମାନେ ଅଛ, ସମସ୍ତେ ଆଏବ, ଟ୍ରେନିଂ ନେବ ବଲବ। ହଁ, ମୋର୍ନୁ ଟ୍ରେନିଂ ନେବ। ତୁଇ ବି ଘାଗା ଆବୁ। ଏ ପଟା ତ ପଟା, ତିକର ପଟା, ଚାରୁ ଘିଚଲି ପାଞ୍ଚଟା, ଆହୁରି ପଟାଟେ, ଆହୁରି ପଟାଟେ, ଆହୁରି ପଟାଟେ, ଏକଲା ଦୁକଲା ଯେତେ ସଇଲି, କହିଥିତି କଥାଟେ। ମାମୁଁ, ଏକଲା ହେଲେ ଏକିରି ପରେ କହେବେ। ଆର୍ ତୋର୍ କଥା ମୁଇଁ ଜାନିଛେଁ, ଗାଦଲା ଗାଟେ ଚିହ୍ନିଛେଁ। ତୋର୍ କଥା ମୁଇଁ ଜାନିଛେଁ, ଗାଦଲା ଗାଟେ ଚିହ୍ନିଛେଁ। ଡହର ମହର ଗୁରି, ଡହର ମହର ଗୁରି, ହେଡୁଆ ଲଗା ମକର ବକାସ ଯା ଭାଇ। ଆମର୍ ବନ୍ଧକେ ଢୁକ୍, ଗୁଡ଼ାକେ ଢୁକ୍, ତଲକେ ଢୁକ୍। ନା ରେ ମରଣ ହରିଆ, କାହିଁ ଏନ୍ତା ହଉଛୁ? ଏଟା ମରଣ ହରିଆ। ତମକୁ ଦେଖିକରି ମାମୁଁ କେନ୍ତା ହଉଛନ୍ ଜାନିଛ? ବେମାର ହଉଛି କେଁ? ମତେ ଗୁଡ଼ାକେ ମାମୁଁକେ କୁର୍ତ୍ତ କୁର୍ତ୍ତ ଲାଗି ଯାଉଛେ ନି ଗୋ ମାମୁଁ। ସକାଲ ପାଲାନ 5 ବାଜଲାନ। କକରେ କ, ପକା, ପକା, ପକା। ଆବେ, ଘୁଷୁରାମୁଡ଼ା ଲୋକ୍, ମୁଇଁ ତମକୁ ଜୁହାର କରି କହୁଛେଁ, ଗୋଖା ଖାଉ ବିଲେ ଆଇଛେ ପୁତା। ହଁ। କୁକୁରା ମେଲ ନି, ମାଇ କୁକୁରା ବର୍ତ୍ତା ଦାତାରି। ଖୁମ୍ପି ଖୁମ୍ପି ଖାଇଦେବି। ଜେନା ଲୋ ମକର। ହଁ। ଏ ତମେ ଭଲ୍ ଅଛ? ମୁଇଁ ପୁରା ଏକ ନମ୍ବର ଲୋ। ଏ ତମେ ବିହା ହେଲନ? ଆର୍ ଟିକେ କେ ଥାନା ପୁଲିସ ଟିକେ ବି ନାଇଁ ଯାଇ, ମୁଇଁ ପୁରା ଏକ ନମ୍ବର ଫାଇନ ଅଛେଁ। ବୋଲେ ମାନେ ଉଦଲିଆ ପଲାଲେ ଗୋ। ନାଇଁ, ମୁଇଁ ଟିକେ ବି ନାଇଁ ଯାଇ, ଘରୁ 12 ବଜେ ବାହାରିଥିଲି ସିନା, ବାକି ଟିକେ ବି କିଛି ଅସୁବିଧା ନାଇଁ। ନାଇଁ ଯାଇ। ନାଇଁ ଯାଇ। ହେଁ? Court marriage? Court marriage ରେ ଗାଡ଼ସ, କୋର୍ଟ ମ୍ୟାରେଜ ହେଇଛି। କାଁ କାଁ ମ୍ୟାରେଜ ହଉଛ ଯେ ବୁଆ? ଯେ ଶୁନ ତ, ତମେ କେନ୍ତା ଅଛ? ମୁଇଁ ଭଲ୍ ଅଛେଁ। ତମେ ବିହା ହେଲନ? ମୁଇଁ ହେଲିନ ବୁଆ। ତମେ ବିହା ହେଲନ? ମୁଇଁ ବିହା ହେଲିନ। ବୁଆ, ମୁଇଁ ବିହା ହେଲି ଯେ ସଂସାର ଲୋକ ଜାନଲେ, ମାନେ କାର୍ଡ ପତର ବାଟଲି ଭୁଜି ଦେଲି। ତମେ ବିହା ହେଲ କି ଉଦଲିଆ ପଲାଲ ବୋଲଛେ। ଦେଖ ତ, ଉଦଲିଆ ପରେ ଯିମି ଗୋ ମାମୁଁ। ମୁଇଁ ତମର ସାଙ୍ଗ ହେଇକରି ସୋର ନାଇଁ ପାଇଲି ଯେ। ଏ ଯେ ତମେ କାଁ କରି ଆଇଛ ଲୋ? ବହୁତ ବଡ଼ କାମ ଅଛେ। ଏ ମୁଇଁ ଚେୟାର ଗୁଟେ ଦଉଛେ, ବସବ। ଖସକ ଗୋ ଟିକେ। ମକର ହୋ। ଚା ଚି ବନାଲ ନା? ଦେଖ, ଶିବ କମ୍ପାନୀ ଚେୟାର। କାଁ କମ୍ପାନୀଟା? ଶିବ କମ୍ପାନୀ। ଶିବ କମ୍ପାନୀ। ଶିବ। ବସି ଦେଲେ ହାୟ ଲାଗବା। ହଁ। ଏ ବସ। ପୁରା ହାୟ ଲାଗବା। ହେତାର ବାଗି ନି ହନେ ହେଲେ ନି କେ ତମର ବି କାନ ଛିଡ଼େଇ ଦେବେ ସୁର ପାଇବ। ଏଟାର କାନ ଛିଡ଼ାମି ଯେ, ଇଟା ମୋହନ ମାଝୀ ଇଟା କମ୍ପାନୀ ଦେଇଛେ କେଁ? ଶିବ କମ୍ପାନୀ ଇଟା ଗୋ। ଏଟା ଶିବ କମ୍ପାନୀ। ନାଇଁ, ପ୍ରଚୁର ମାର। ଏ ଗଡ଼ଛୁଆ। କାଁ ଏନ୍ତା ହଉଛୁ ରେ ରଇଖିଆ? ବସଲା ବେଲକେ ତତେ ହଙ୍କା ଲାଗୁଛେ, ତତେ କାହିଁ ବ୍ୟବହାର ଦେବେ ତତେ ଲୋ? ମୁଇଁ ଗଲେ କେନ ଚେୟାର, କେନ ସୋଫା ପକେଇଦେବେ। ଯେ ଖାଲି ବସବା ଲାଗି ଦେବ, ଚା ପାନି କିଛି ନାଇଁ। ତମେ କାଇଁ ଟେନସନ ନଉଛ? ମୁଇଁ ଇଟା କେତେ ଦୂର ମଗେଇଛେ ଜଙ୍ଗଲ ଭିତରୁ ନି ଗୋ ମାମୁଁ। ଥଣ୍ଡା ଟିକେ ପିଅ, ଗରମ ବି ହେଇଛେ ଗୋ। ଥଣ୍ଡା ନି ଦେବ ଜାନଲ ମାମୁଁ। ମୋର ମକର ଦିଏ ବୁଲିଆ ଅଛି। ସଙ୍ଗେ ଲାଲ ହେଇଯିବେ, ଧର, ଧର, ପିଇ ଦିଅ। ପିଅ, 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 ପିଅ। ଏ ମା। ଇଟା ଭେରାଇଟି ନି ଗୋ ମାମୁଁ। ଇହାଦେ ଜୀବନ ହେଲା। ଅଗସ୍ତି ମୁନି ପରେ କେତେ ଦିନର ପାଏନ୍ ପିଇଥିଲେ ଗୋ? 7 ଦିନର ପାଏନ୍। ଅଗସ୍ତି ମୁନି ବୋଲେ ତାର ମାତା ମୁଇଁ ଏ। ବୋଲେ ମୁଇଁ। ହଁ, ବୋଲେ ଇହାଚିନି ସବୁ ଖୁଲ। କାଣା ଖୁଲ? ନାଇଁ, ମନ ଭିତରେ ଯାହା ଅଛି ସବୁ ଖୁଲିକିରି କହ। ହେଟା ନି କବାର୍, ମନ ଭିତରେ ଯାହା ଅଛି ସବୁ ଖୁଲ। ଷ୍ଟାର୍ଟିଂ କଲି। ହଁ, ମୁଇଁ ଚୁଡ଼ି ବି ଦୁଇଟା ଖୋଲି ଦଉଛେ, ପିନ୍ଧିବୁ। ଏ ମା ଦୂତିକା ବହିଲେ ଶୁଣ ରେ ସହି, ତାର ଖଲ ଖଲ ଝାଁ ଝାଁ। ଦୂତିକା ବହିଲେ ଶୁଣ ରେ ସହି। ଗୁପତ କଥା ଏ କହିବି। ଏ ବା ଦୁଇ ଲୋକ ଆସଲ କାଁ? ଦୁଇ ଲୋକ ଆସଲେ ଇଟା। ଗୁପତ କଥା ଏ କହିବି ମୁଇଁ। ଗୁପତ କଥା, ଗୁପତ କଥା ଏ କହିବି ମୁଇଁ। ମତେ ପେଚିଛନ୍ତି ନନ୍ଦନ, ମତେ ପେଚିଛନ୍ତି ନନ୍ଦନ। ତୁମଠାରେ ତାଙ୍କର ବନିଛି ମନ ଯେ ସେ ତ ପୁରୁଷ। କଲା କାନୁ ସଙ୍ଗେ ହରି ରାଧିକେ ଲୋ ରାଧିକେ, ପୂର୍ବ ପୂଜା ଥିଲା ତୋର ଲୋ ରାଧିକେ। ଇମା ରାଧିକା ବଇଲେ ବାଇକି ହେଲୁ। ଆଗୋ ଏ ପାପ ଚରିତ୍ର କାଉଁ ଶିଖିଲୁ? ଶ୍ରୀକୃଷ୍ଣ ଅଟନ୍ତି ମାନେ ବଣଜା, ତାଙ୍କ ନାମେ କହିନି ପାଉଲ ଯା, ତୁ ତ ଜାଣି ଅଟେ। ଆଗୋ ନ ଜାଣି ନ ଶୁଣି। ଏ ଭାଇ, ଭାଇ। ମୋର କାହ୍ନୁ କହିଥିବେ ବୁଢ଼ୀ। ମକର ଲୋ, ମନେ ତୋର ନାଇଁ କଲୁ ବିଚାର। ଏ, ମରିଗଲି। ନାଇଁ, ମୁଇଁ କିଆଁ ଚିହ୍ନି ନାଇଁ ପାରବା। ୟୁଟ୍ୟୁବର ଆଜ୍ଞା ମାନେ ଇତାର ନାମେ ଏଫଆଇଆର ଦେବ, ୟୁଟ୍ୟୁବର ଆଜ୍ଞା ମାନକୁ ଜୁହାର କରୁଛେଁ। ଇତାର ନାମେ ଏଫଆଇଆର ଦେବ। ଯ ସୁଟିଂ ରଖିଛ, ଯ। ଲୁଇସିଂହା ଥାନା ନ, ନାଇଲେ ମୁଣ୍ଡା ସାର୍‌କେ କହିଦେମି। ଇତାକେ କେସ୍ ଦେବ। କାହାକେ କେସ୍ କର? ମତେ ତ ରେ ଇନ ଥାନା ନ ଆଡମିଟ କରସନ୍। କାଣା କରସନ୍? ଥାନା ନ ଆଡମିଟ କରସନ୍। ଠିକ୍ ଅଛି। ଥାନା ନ ଆଡମିଟ କରସନ୍। କେସ୍ କରସନ୍। ଇମା ରାଧିକା ବୋଇଲେ ପଲାରେ ଦୂତୀ, ଦେଖି ତୋର ରୀତି ଲାଗଇ ବିତି। ଓ କପୋତା ସତୀ। ପଲା। ଇମା ରାଧିକା ବୋଇଲେ ପଲାରେ ଦୂତୀ, ଦେଖି ତୋର ରୀତି ଲାଗଇ ବିତି। ପର ପୁରୁଷ ଅତି ବିଷ ପରି, ଆଗୋ ପର ପ୍ରୀତି ପାଇତେ ଅହଲ୍ୟା ନାରୀ ପରି ହୋଇଲେ ବାସ। ବଦେଇ ଗଲୁ କଥା। ଏ ଭାଇ କେଇ ରଖି ଗଲୁ ବ୍ୟଥା, ବ୍ୟଥା। ଆର୍ ସଜନୀ ଲୋ। ଏନ୍ତା କରି ପିଟୁଛେ, ଏନ୍ତା କରୁଛେ ଆର୍ ପିଟୁଛେ, ଏନ୍ତା। ମନେ ତୋର ନାଇଁ ବିଚାର। ଏ କେତେ କୁଲଖଣି ତୁଇ ଲୋ, ତୁଇ ଲୋ ପୁରା ସତୀ। ପୁରା। ତୁଇ ଲୋ ପୁରା ବିପତ୍ତି। ତମେ ବୋଲେ ସତୀଟା? ନାଇଁ। ନି, ମୁଇଁ ସତୀଟା ନାଇଁ ସେ ଭାଇ, କେ ତୁମର ଏନ୍ତାଟା। ଏ କେତେ କୁଲଖଣି ତୁଇ ଲୋ, ତୁଇ ଲୋ ପୁରା ସତୀ, ତୁଇ ଲୋ ପୁରା ବିପତ୍ତି। ପତି ଥାଉ ଥାଉ କଲୁ, ତୁଇ ଲୋ ପର ପିରତି। ପତି ଥାଉ ଥାଉ କଲୁ, ତୁଇ ଲୋ ପର ପିରତି। କେତେ କୁଲଖଣି ତୁଇ ଲୋ, ତୁଇ ଲୋ ପୁରା ସତୀ, ତୁଇ ଲୋ ପୁରା ବିପତ୍ତି। କେତେ କୁଲଖଣି ତୁଇ ଲୋ, ତୁଇ ଲୋ ପୁରା ସତୀ। ଏ ଛି ଛି ରେ ଦୂତୀ ଲାଲୁ ଜୁନା। ଛି ଛି ମାଇ ଖାଇଲ ଲାଲୁ ଜୁନା। ଆଗୋ ମନେ ମୁଙ୍ଗା ନନ୍ଦର କନା ମୁଖାଲି ଆସୁନା। ଆଗୋ ମନେ ମୁଙ୍ଗା ନନ୍ଦର କନା ମୁଖାଲି ଆସୁନା। ଛି ଛି ରେ ଦୂତୀ ଲାଲୁ ଜୁନା। ଛି ଛି ମୋର୍ ସତେନ ଲାଲୁ ଜୁନା। ଛି ଛି ମାଇ ଖାଇଲ ଲାଲୁ ଜୁନା। ମାମୁଁ ଗୋ, ସେ ପିଲା କେଡ଼େଟେ ଅଛନ୍ ଜାନିଛ? ପୁରା ମନୁଟେ ଅଛନ୍। ପୁରା ଟେବଲେ ଛୋଟ ଅଛନ୍। ହଏ ଗୋ ମାମୁଁ, ଏଗୋ ଛୋଟ ଅଛନ୍ ସେ ମଗନ, ନାଇଁ ସେ କେନ୍ତା ଚଲନ, ନାଇଁ ଜାନ କେନ୍ତା ଚଲନ, ତୁତି ତୁଇ ବି ଜାନ। ହାୟ ହାୟ। ଛୋଟ ଅଛନ୍ ସେ ମଗନ, ନାଇଁ ସେ କେନ୍ତା ଚଲନ, ନାଇଁ ଜାନି ଏନ୍ତା ଚଲନ, ତୁତି ତୁଇ ବି ଜାନ। ବନ ଲା ମାରି ଆଲୁ ବନା, ବନ ଲା ମାରି ଆଲୁ ବନା ରେ ଦୁତି ଲାଲୁ ଜୁନା। ଲାଲୁ ଜୁନା ବଜାଇଲୋ, ଲାଲୁ ଜୁନା। ହଏ ରେ ଭାଇ ଖାଇ, ଇ ଭାଇକେ ଦିଏ ଲାଜ୍ ନାଇଁ, ସରମ୍ ନାଇଁ, ଇଜ୍ଜତ ନାଇଁ, ମହତ୍ ନାଇଁ। ଇ ଭାଇକେ କକା ବବା କିଛି ଶୁନ୍ ନାଇଁ ପାଏଲେ ବୋଲିକିରି ମତେ ମୋର୍ ଭଞ୍ଜାନ ଲଟର ପଟର କରାମି ବୋଲୁଛନ୍। ଇଟା କେନ୍ତା କାମ୍? ନାଇଁ, ନାଇଁ, ଇଟା କେନ୍ତା କାମ୍? ବୁଆ, ବିକାଶ ନାଇଁ ଥିଲ। ମୁଇଁ ଯିମି ଆଉ କେନକେ କହେମି ଜାନିଛ? ତିନି ବାହାରଲା। ମୁଇଁ ନରସିଂହ ମିଶ୍ର ଆଜ୍ଞାକେ ବାଧ୍ୟ କହେମି। ଇତାକୁ ନେଇଥିଲେ ପୁରା ତିନି ବାହାରଲା। କାଣା? କାହାକେ? କାଣା ଜନମ ବାବା, ଏକ୍ସିଆ ନୁହଁ ସରେ। ଭାତ ଖୁଆ ବି ନୁହଁ ସରେ। ଏମାନେ ଛୋଟ ଛନ୍। ଆଉ ଏନ୍ତା କାମ ଶିଖୁଛୁ? ଏ ବାର ରେ। ଏ 3 ମାସର ଛୁଆ ଏନ୍ତା କାମ ଶିଖୁଛନ୍? ନାଇଁ, ଅପରେସନ ହେଇଛେ ରେ। ଏ ମାଗୋ, ଅପରେସନ ହେଇଛ? ଆହା, ମାମୁଁ ଗୋ, ଏ ମତେ ବ୍ରେକଅପ୍ କଲୁ ଯେ କାଣା ପାଇଲୁ ରେ ସାଥୀ? ଏ ମତେ ଚିଟିଂ କଲୁ ଯେ କାଣା ପାଇଲୁ ରେ ସାଥୀ, ସାଥୀ? ତୋର୍ ବିନା ସୁନାରେ ଏ ଝୁରି ମରୁଛେଁ ମୁଇଁ ଦିନ ରାତି। ତୋର୍ ବିନା ରେ କି ବାଗରେ କାନୁ ଝୁରୁଛେ ତୁଇ ଚାଟି। କିରିୟା କଲୁ, ଭରସା ଦେଲୁ, ଭଲ୍ ପାଇକେ ଯେ ଧୋକା ଦେଲୁ। ଧୋକାବାଜ ଯେ। ତୁଇ କିରିୟା କଲୁ, ବାଦା ନେଲୁ, ଭଲ୍ ପାଇକେ ଯେ ଭୁଲି ଗଲୁ। ତୋତେ ମରୁଛେଁ ରେ ଝୁରି ଝୁରି। ହେନ୍ତା। ତୋର୍ ବିନା ସୁନାରେ ଝୁରି ମରୁଛେଁ ମୁଇଁ ଦିନ ରାତି। ଏ କାନ୍ଦି ମରୁଛେଁ ମୁଇଁ ଦିନ ରାତି। ଏ ମତେ ବ୍ରେକଅପ୍ କଲୁ ଯେ କାଣା ପାଇଲୁ ରେ ସାଥୀ? ମତେ ଚିଟିଂ କଲୁ ଯେ କାଣା ପାଇଲୁ ରେ ସାଥୀ? ମତେ ବ୍ରେକଅପ୍ କଲୁ ଯେ କାଣା ପାଇଲୁ ରେ ସାଥୀ? ମତେ ଚିଟିଂ କଲୁ ଯେ କାଣା ପାଇଲୁ ରେ ସାଥୀ? ତୋର ବିନା ଧନ ରେ ଜୁରି ମରୁଛେଁ ମୁଇଁ ଦିନ ରାତି। ତୋର ବିନା ଧନ ରେ ଜୁରି ମରୁଛେଁ ମୁଇଁ ଦିନ ରାତି। କିରିୟା କଲୁ, ବାଦା ଦେଲୁ, ଭଲ ପାଇ କାଏଁ ଯେ ଭୁଲି ଗଲୁ? କିରିୟା କଲୁ, ଭରସା ଦେଲୁ, ଭଲ ପାଇ କାଏଁ ଯେ ଭୁଲି ଗଲୁ? ତୋତେ ମରୁଛେଁ ରେ ଝୁରି ଝୁରି। ତୋର ବିନା ଧନ ରେ ଜୁରି ମରୁଛେଁ ମୁଇଁ ଦିନ ରାତି। ତୋର ବିନା ଧନ ରେ କାନ୍ଦି ମରୁଛେଁ ମୁଇଁ ଦିନ ରାତି। किसी दिन तेरी मेरी बात नहीं होगी, दिन ये गुजरता रात नहीं होती। किसी दिन तेरी मेरी बात नहीं होती, दिन ये गुजरता रात नहीं होती। ତୋର ବିନା ଧନ ରେ ଜୁରି ମରୁଛେଁ ମୁଇଁ ଦିନ ରାତି। ତୋର ବିନା ଧନ ରେ କାନ୍ଦି ମରୁଛେଁ ମୁଇଁ ଦିନ ରାତି। ଆରେ କପଟ କରି ମତେ ଏ ଦୂତୀ ନେବୁ ବୁଲାଇ କିରେ ନେବୁ ବୁଲାଇ। କପଟ ବାଇକେ କପଟ, ଦେଖ ତ କପଟ କରି ମତେ। ଆଗୋ କପଟରେ ସେ ଦୋଷ ନାନ। ଆର୍ ଯୋଗୀ ବେଶ ଧଇଲେ ପୁଣ କୁଟୁଣି ଶୁଣ। କପଟେ ଓରି ସେ କପଟେ ନାସିଲେ। କପଟିଆ କାନୁ ମୋର କପଟେ ନାସିଲେ। ଆର୍ କିଏ ନାଇଁ ଚିହ୍ନି ସେ ପିଲାକେ ମା କଲା କାନୁକେ। କପଟ, ମାମୁଁ ଗୋ କପଟ, କଲିଆ କପଟ, ହେ ପିଚ କପଟ, ଫେତାମା କପଟ, ଗୋରପିଲା କପଟ, ପୁବଲା ମୋର କପଟ ମତେ। ଏଗୋ କପଟରେ ସେ ପୁତନା ନାରୀ। ମତେ ବଚା। ଆଗୋ ସତେ ବିଷ ଥିଲା ଧରି ମୋର ଦୂତୀ ଚତୁରୀ। କପଟରେ ସେ ପୁତନା ନାରୀ। ଆଗୋ ସ୍ତନେ ବିଷ ଥିଲା ଧରି ମୋର ଦୂତୀ ଚତୁରୀ। କପଟିଆ କାହ୍ନୁ ସେ କପଟେ ନାସିଲେ, କପଟେ ହରି ମୋର କପଟେ ନାସିଲେ। ଆଗୋ କିଏ ନାଇଁ ଚିହ୍ନି ସେ ଗଣେ ତଲିଆ ପିଲାକେ। ଆରେ କିଏ ନାଇଁ ଚିହ୍ନି ସେ କଲିଆ ପିଚକେ ମା ଦେଖ ତ କପଟ କରି ମତେ। କପଟ ମାମୁଁ ଗୋ କପଟ, ଦେଖ ତ କପଟ କରି ମତେ। ଆଗୋ ଦୂତିକା ବଇଲେ ଯାଉଛି ମୁଇଁ, ମୋ ବଲ ସଜନ ମାଡ଼ କରେ। ନାହିଁ। ଆଗୋ ଶୁଣି ରାଧିକା ନ ଦେଲେ ଉତ୍ତର। ଆଗୋ ଶୁଣି ରାଧିକା ନ ଦେଲେ ଉତ୍ତର। ବୋଲା ତତେ ତତେ ମାରୁଛେ କର। ଏ ମାଇ କାଇ, ଏ ପିଲାକେ କହିଦେବ ଯେ ତମର ମାଇ କହି ପଠେଇଛନ୍, ତମେ ଯେ ପ୍ରକୃତ 10 ମସିଆ ବାପର ପୁଅ, ତାହେଲେ ଯ ବଲବ। ତାପରେ ହେତାକେ ବି ଦେଖିନେମି, ଦେଖବୁ। ନାଇଁ ହେଲେ ହେ କରିଆ ପିଟର ଗୋଡ଼କେ ଧରମି। ହେତାକେ ବି ରାଗଡ଼ି ଦେମି। ଦୂତୀ ପରବେଶ କୃଷ୍ଣ ପାଶର ଯେ। ଆଗୋ ଦେଖି ଯଶୋଦା ସୁତ, ଆର୍ ପଚାରନ୍ତି ସହି ବୋଇଲା ରାଇ। ଆଗୋ ପଚାରନ୍ତି ସହି ବୋଇଲା ରାଇ। ଦୂତିକା ଗୋ, ରାଧା କିସ ଦେଲା ସମାଚାର। ତ ବାବୁରେ, ଦୂତୀ ଆଇଲା ବାଗେ ଲାଗୁଛେ। ଆ ଦେଖମା ଟିକେ। କିଏ ବଟା? କାଁ ବୋଇଲେ? ତତେ ଦେବେ। ନଙ୍ଗଲା କି ନଙ୍ଗଲା? ଟାଇମ୍ ହେଇଗଲାନ, ଜଲଦି ଉଠେଇ ଦେବା ଆଜି। ଉଠେଇ ଦେଇଛେ। ଆସ, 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 ଆସ। କାଁ ହେଲା ଗୋ ତମେ? ତମେ ତମର କଥା ମାନତେ ନାଇଁ ତ ତୁମେ ମାଡ଼ ଖାଇତେ ନାଇଁ। କାଁ ବୋଇଲ? ତମର କଥା ମାନତେ ନାଇଁ ତ ତୁମେ ମାଡ଼ ପାଇତେ ନାଇଁ। ଯେ ମୋର୍ ମାଇ କାଁ ଗଲେ? ଆଗୋ। ଏ ମୋ ଜୀବନେ ବଞ୍ଚିବି କେମିତି? ଏ ମୋ ଜୀବନେ ବଞ୍ଚିବି କେମିତି? ଶ୍ୟାମ। କହ ଦୂତୀ। ଏମିତି ସାଥୀ, ଏମିତି ପ୍ରୀତି, ଏମିତି ସାଥୀ, ଏମିତି ପ୍ରୀତି, ଏ ମୋ ଜୀବନେ ବଞ୍ଚିବି କେମିତି? ଏ ମୋ ଜୀବନେ ବଞ୍ଚିବି କେମିତି? ଶ୍ୟାମ, ଏମିତି ସାଥୀ, ଏମିତି ପ୍ରୀତି, ଏମିତି ସାଥୀ, ଏମିତି ପ୍ରୀତି। ସଳିତା ହୋଇ ଜଳିବି ତୁମ ଚଉରାରେ, ଫୁଲ ହୋଇ ଫୁଟିବି ମୁଁ ତୁମ ବଗିଚାରେ। ସାଥୀ, ଏମିତି ପ୍ରୀତି, ଏମିତି ସାଥୀ, ଏମିତି ପ୍ରୀତି। ଏ ତୁମର ପାଦେ ଯେବେ କଣ୍ଟା ଗଡ଼ିଯାଏ, ଲହୁରେ ଲୁହରେ ମୋର ଛାତି ଭିଜି ଯାଏ। ଏ ତୁମର ପାଦେ ଯେବେ କଣ୍ଟା ଗଡ଼ିଯାଏ, ଲହୁରେ ଲୁହରେ ମୋର ଛାତି ଭିଜି ଯାଏ। ତୁମ ବିନା ମୁଁ ବଞ୍ଚିବି କେମିତି? ତୁମ ବିନା ମୁଁ ବଞ୍ଚିବି କେମିତି? ଶ୍ୟାମ। ହଁ ଦୂତୀ। ଏମିତି ସାଥୀ, ଏମିତି ପ୍ରୀତି, ଏମିତି ସାଥୀ, ଏମିତି ପ୍ରୀତି। ତମର କଥା ମାନତିନି ତ ତୁଡ଼େ ମାଡ଼ ପାଇତିନି। ଯେନ୍ ତୁଡ଼େ ମାଡ଼ ପାଇଛେ ଯେ ମୁଇଁ ଏକା ଯାଇଛେ, ଆର୍ କିଏ ନି ଜାନେ। ଯେ ଦୂତୀ, ତମକୁ ଏ ଅବସ୍ଥା କିଏ କଲା ଏନ୍ତା? କିଏ ଏନ୍ତା କଲା? ତମର ମାଇ ଆଉ ତମର ମାଉସୀ ମାଡ଼ି ଗଲେ, ମାଡ଼ି ଆଲେ। କୁକୁରର ପଛେ ଇଜ୍ଜତ ଅଛେ, ମୋର ଇଜ୍ଜତ ଆର୍ ନାଇଁ ନ। ସଫିସିଏଣ୍ଟ ନାଇଁ ନ ବୁଦା, ଅଛେ। ହେଲେ ସଫିସିଏଣ୍ଟ ନାଇଁ ନ। ଇ ପାସେ ଥିଲା ବି ଏତ୍କି ମାଡ଼ ଖାଇଲି। ତମେ କାଁଟା? ଇ ତ ମାଇରେ ନାଇଁ ଗଲା କି ଗାଈରେ ବି ନାଇଁ ଗଲା। ଏ ବିନା। ଓ। ସତ୍ କଥା, ଆମେ ଯାଇଥିନୁ। ହଏ। ମାଇ ଘରକେ ଯିବାଟା ଯାଇଥିନୁ। ହଏ। ହେଲେ ମତେ ବୋଇଲେ ତମେ 12 ଅଣ୍ଡାରେ ଥ ବୋଇଲେ। ଆରେ ଏମାନେ 13 ଅଣ୍ଡାକେ ଗଲେ ଆଜି। ହଁ। 13 ଅଣ୍ଡା ଗଲେ ତ ସତ୍ କଥା। ହେଲେ ହେ ତେଜିରି ଘରକେ ଘାକେ ହାତ ଦେବେ। ଯେନେ ଟଙ୍କା ସୁନା ମିଛ୍ ଯେନେ ଅଛି। ଦୂତୀ, ହେନ୍ତା ନାଇଁ ସେ। ମୁଇଁ ପରର ସମ୍ପତ୍ତି କେତେବେଲେ ବି ଲୋଭ ନାଇଁ କରେ। ବିଲକୁଲ ନାଇଁ। ପରର ସମ୍ପତ୍ତି କେବେ ବି ଲୋଭ। ବାବୁ ଗୋ। ହଁ। ବାକି କଥା ଯାଇ ଦିଅ। ଏନ୍ତା କାମ ମୁଇଁ କେବେ ନାଇଁ କରେ। ଆଉ ତମର ମାଇ କହି ପଠେଇଛନ୍। ସେ ଯଦି ମୋର୍ ନିଜର ଭଞ୍ଜା 10 ମସିଆ ବୋଲେ ମୋର୍ ଘରକେ ଆସବେ, ନା ହେଲେ ନାଇଁ ଆସବେ ବୋଲିକରି କହିଛନ୍। ହଁ, ହେନ୍ତା ବି କହିଛନ୍। ଠିକ୍ ଅଛେ ଦିଦି। ତମେ ଯଦି ପାରବ ବୋଲେ ଯ, ଆର୍ ଯଦି ନାଇଁ ପାର ବୋଲେ ତମେ ଭାଗ ନ, ଗାଡ଼ି ବ୍ୟାକ୍ କର। ମୁଇଁ ଯାଉଛେ। ଟାଟା। ଟାଟା ଗୋ। ହେ ଗୋ, ସମ୍ବଲପୁର ନି ଡାକବାର ତାହେଲେ ଆମେ କେନ ଟାଟା ରାଉରକେଲା ବଇନୁ ଯେ? ସମ୍ବଲପୁର ଗାଡ଼ି ଗଲାନ? ମୋର୍ ଜିନିଷ୍ ଦିଅ। ଜିନିଷ୍? ଆମର ଜିନିଷ୍ ଦିଅ। ତମର ବୁଆର ଖାଇଥିଲି, ଏତେ ମାଡ଼ ଖାଇଲି। ତମର ବୁଆର ଖାଇଥିଲି କେଁ? ଏ ମା, ଆମେ ପଠେଇ କରି ଅସନ୍ତୋଷ ପିଲା, ତୁଇ ଯାଇକରି ସନ୍ତୋଷ ପୁତା। କାଁ କର୍ମା? ମତେ ଧନ୍ୟବାଦ ନାଇଁ ଦେବ। ଧନ୍ୟବାଦ, ତୋର ପିଣ୍ଡ। ଆଗୋ, ତୁଇ ଯେ ବୋଲି ଫିରଲୁ। ଯେତ୍କି ପାଇଛେଁ, ହେତ୍କି ଇନ ସୁଜେଇ କରି ହେତି ଲାଗି କହେସନ୍, ଗରଜିଲା ମେଘ ବରସେ ନାଇଁ, ଭୁକିଲା କୁକୁର କାମୁଡ଼େ ନାଇଁ। ତମେ ସେ ଭୁକିଲା କୁକୁର। ବିଲକୁଲ ନାଇଁ। ନାଇଁ ଚାପସି, ବରା ହେଇଗଲା, ଛାଡ଼ବା କାଁ ହେ? ଆର୍ ଗର୍ଜି କରି ଆସୁଥିବା ମେଘ କେତେବେଲେ ବର୍ଷା ନାଇଁ ହୁଏ। ଚାପି ଦେବା। ଯ, ତମେ ଯ। ପଠେଇଦେବି, ଯ। କାର ହାତେ ପଠେଇଦେବ? ଫୋନ ପେ କରିବି। ଫୋନ ପେ କରିବି, ଯା। ଫୋନ ପେ ଦଉଛେ ମା ପରା ବହୁକା। ଦଶରା ମାସ ସେ ବାଣୀକେ ଶାଢ଼ୀ ଗୁଟେ ଘିନିଦେମି ବୋଲଛେ, ଶାଢ଼ୀ ଗୁଟେ ଗୁଗଲ ପେ ମୁଇଁ ନାଇଁ ଖୁଲି। ମା ପର ଆଗୋ। ଛି। ନାଇଁ, ମୋର ମଶା ଟିକେ ପଠେଇଦେବି। ମାଛିକେ ପିଟି କରି ହାତ ଗନ୍ଧାବାରଟା ଭଲ୍ ନାଇଁ ସେ। ପଠାମୁ ନା, ଯ। ପଠାବ ନା? ମୁଇଁ ଯାଉଛେ ନା। ଆଗୋ ବାବୁ, ତମେ ନେଇ ଦିଅ କି ନାଇଁ ନେଇ ଦିଅ, ମାଛର ଜୀବନ ସହେସି, ହେଲେ ଧୀବରର ଜୀବନ ନାଇଁ ସହେ। ତମେ ଦୁଇଟା ହଉଛ ଧୀବର, ମୁଇଁ ହଉଛେ ମାଛ। ଯତ୍ନେ, ଯତ୍ନେ। ଆଗୋ, ହଁ। ତମେ ଯ ସିନେ, ଆର୍ ହେନ୍ତା କେଭେ ମତେ ନାଇଁ ପଠାବ। ଯିମି ବଇନି ଯେ। କେଭେ ବି କାହାକେ ହେନ୍ତା ନାଇଁ ପଠାବ। ଆଉ କିଏ ବି ଇନ ଯାହା ଅଛ, ନିଜର କାମ ନିଜେ କରବ। ପରର କାମ କେତେବେଲେ ନାଇଁ ମାନବ। ଯଦି ଆମେ ଯାଇଥିତୁ, ପରର ବୁଦ୍ଧି ଇହାଦେ ବର୍ତ୍ତମାନ ମୋର୍ ମାଇ ମନେ ଥିତି। ତମର କଥା ମାନତୁନି ଆମେ, ତମକୁ ପଠାତୁନି, ଆର୍ ଏତ୍କି ଅବସ୍ଥା ହେତୁନି। ପରର ମାଇଝି ଝି ମାହଲିଆ ପଡ଼ିଛେ ନି କେଁ? ଭଲ୍ ପାଏସି। ତମର ତ ବ୍ୟବସାୟ ହେଟା ନା। ଛି। ଅଲାଜୁକିଆ ବିନସରି ମା। ମୁଇଁ କାହାର ସାଙ୍ଗେ, ତମର ସାଙ୍ଗେ ଲାଭ ନାଇଁ। ମୁଇଁ ଏକଲା ଆସିଛେ, ଏକଲା ଯିମି ବି ଏକଲା। ସାଙ୍ଗ ହେଇକରି ଦରକାର ନାଇଁ ନ। ଛି, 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 ଛି। ମୋର୍ ମଉସା ଅଛେ ନା। ହେ ମଉସା ମାଉସୀ କେହେ ନାଇଁ ନ। ଯେନ୍ତା ଆଇଛେ ହେନ୍ତା ଯିମି। ମାଇ ଘରକେ ଯିମା। ଦୂତିକା ମୁଖରୁ ଶୁଣି ଅଚ୍ୟୁତ, ମଦନ ଜଳରେ ତନୁ ଆରତ। ପଲଙ୍କ ତେଜି ଗୁନ୍ଥିଲେ ମୋହନ, ପଲଙ୍କ ତେଜି ଗୁନ୍ଥିଲେ ମୋହନ, ଚନ୍ଦ୍ରସେନା ପୁରେ କଲେ ଗମନ, ରାଧା ଶୟନ ମନ୍ଦିରେ। ଆଗୋ ଦୁଆରେ ପ୍ରବେଶ ହୋଇ ହୃଷିକେଶ ନାରାୟଣ, ନାରାୟଣ। ହରି କବାଟରେ କରିଦେଲେ ସମଘନ। ଆଗୋ ମାଇ, ରାଧା ମାଇ, ମାଇ ଗୋ। ଆଗୋ ରାଧା ରାଧା ବୋଲି ଡାକନ୍ତି ଧୀରେ, କେତେ ନିତ ଯାଅ ଉଠ ସତରେ। ମୋହନ କବାଟ ଦିଅ ଫିଟାଇ। ତୋତେ ଆଶା କରି ଆସିଛେ ମୁଇଁ, ଅରଙ୍ଗ ଘାରୁଛେ ମତେ। ଆଗୋ ଆଲିଙ୍ଗନ ବାରେ ଦିଅ ବ୍ରଜେଶ୍ୱରୀ ରାଧିକେ ଗୋ ରାଧିକେ। ସଖୀ କବାଟ ଖୋଲ ତୁରିତେ ଗୋ ରାଧିକେ। ତାପରେ ମାଇ ଘରକେ ତ ଆସଲା।